ହୋ। ଓଏ। ଭୟ ବେଲେ ଡରବାରଟା। ଓଏ। ଇନେ ଯେତ୍କି ଭି ଅଛନି ମୋର୍ ମା ବାପା ମାନେ, ଯେନ୍ ଆମର୍ ଦଣ୍ଡ ଦେଖୁଛନ୍, ଓଏ। ଆମର୍ ୟୁଟ୍ୟୁବର ଦାଦା ମାନେ ଭି ଯେନ୍ ଅଛନ୍, ଓଏ। ଭାବିନ ହେ ପଛାଡୁ ସାପ ଗୁଟେ ପଲାଲା। ପଇସା ଡେଡୁ ବାହାରବ। ସଖା, ଦାଦା ମାନେ ତାକର ହେଟା ବନ୍ଦ କରି ଦେଇକରି ୟୁଟ୍ୟୁବ, ତାକର ହେଟା ଧରି କରି ପଲାବେ ନ ଛାଡ଼ି କରି ଆମକେ। ହେ ଭଏସା ଡେଡୁ। ଇ ମା ବାପା ମାନେ ହେଲେ ରହେବେ କାଁ ବୋଲଛନ୍? ହଁ, ହଁ। ସଖା ହୋ, ହଁ। ଦିନେ କାଣା ହେଇଥିଲା ଜାନିଛ? କାଣା? ଆଗ ମା ମାନେ, କାହିଁ ଯାଉଛ ଗୋ? ସାପଟା କେନେ ହେଇ ଗୋ ବା? ସାପ ବଲୁନ୍ ବଲୁନ୍ ସାପ ପଲେଇ ଆଇଲେ ଦେଖୁଛ? ଆହୋ, ସେ ମା ଆମର୍ ଲାଗି କାଣା ନାଇଁ କରି, ତାର ଅନ୍ତକେ ଚିର୍ କରି ଆମକେ କ୍ଷୀର ଖାଇବାର୍କେ ଦେଇଛେ। କିନ୍ତୁ ସେ କ୍ଷୀରର ମହତ୍ଵ ଆମେ ବୁଝି ନାଇଁ ପାରବା। ସଖା, ଯାହାକେ ଆମେ ଦିନ ଥିଲା ଯେ ମା ବାପା ବୋଲି ଡାକୁଥିଲା, ଏନ୍ତା ଗୁଟେ ସମୟ ଆମର୍ ଜୀବନରେ ପଲେଇ ଆଉଛେ ଯେ ବୁଢ଼ା ବୁଢ଼ୀ ବୋଲିକରି ଆମେ ଡାକ୍ ଦଉଛୁ। ଆଏ କି ନି ବାପା? ବୁଢ଼ାକେ ଭାତ ଦେଲୁ ନ ଭାଲ ବୋଲବି। ଆଏ କି ନି ବାପା, କହ ତ? ସେ ମା ବାପାର ଦୁଃଖ, ସେ ମା ବାପାର କଷ୍ଟ ଆଜି ସୋର ପଡ଼ଲେ ସଖା, ହୃଦୟ ଖଣ୍ଡ ବିଖଣ୍ଡ ହେଇଯାଉଛି। ସଖା ହୋ, ସଖା। ଦିନ ରାତ ଆମର ଲାଗି ବାହାରେ ହେ ଖରାରେ ଖଟିଛନ୍। ଆମକେ ସାର୍ଟ ପ୍ୟାଣ୍ଟ ଖୁଡ଼େ ପିନ୍ଧାବାର ଲାଗି ତାପନେ ଫଟା ଲୁଙ୍ଗି ପିନ୍ଧି କରି ଭି କାମ କରିଛନ୍। ହେଟା ସତ୍ କଥା, ତମର ଆଡ଼େ କରସନ୍ ନା? ତାପନେ ଖେତ ଖଲାର କାମ ଯେ କରି ମଧ୍ୟ ଆମକେ ପାଠ ପଢ଼ଉଛନ୍। କାହେଲା ଯେ ଜାନିଛ ସଖା? ଏ ସଖା, ତମର ଆମେ ଯେନ୍ ଦୁଃଖ ପାଉଛୁଁ, ମୋର୍ ଛୁଆ ହେନ୍ତା ଦୁଃଖ ନାଇଁ ପାଉ। ଦୁଇ ଅକ୍ଷର ପଢ଼ିଥା ରେ ବାବୁ, କେନ୍ କାମ ଧନ୍ଦା ଗୁଟେ କରବୁ ବେଲେ, ଏନ୍ତା ତମକେ ଖଟବାର୍ କେ ନାଇଁ ପଡ଼େ ଖରାରେ ବୋଲୁଛୁଁ। ଆଏ କି ନି ବାପା? ଏ ସଖା, ଓ ତମର ହାଡ଼େ ଖଟସନ୍। ନାଇଁ କହନ ସଖା। ଆମର ଆଡ଼େ ସକାଲୁ ଉଠବେ। ସଖା ହୋ, ଆର୍ କେନ୍ତା ହେଇଛେ ଜାନିଛ? ଛାତି ଚିରି ମା ଯେନ୍ କ୍ଷୀର ଖୁଆଇଛେ, ମୁଡ଼ ଝଲକେ ବାପା ଟୁଣା ଯେନ୍ ମାରିଛେ, ଇ କଥା ନୁହେଁ ସେ ନୁଆ ରେ ମନୁଆ। ସଖା ହୋ, ସେ ଏକା ଆମର ସବୁ କିଛି। ସତ୍ କଥା। ଜଣେ ବାପା ଜଣେ ମା ରେ ମନୁଆ, ଜଣେ ବାପା ଜଣେ ମା। ଜଣେ ବାପା ଜଣେ ମା ରେ ମନୁଆ, ଜଣେ ବାପା ଜଣେ ମା। ସଖା ହୋ, ତାର୍ ପରେ କେନ୍ତା ହେଇଛେ ଜାନିଛ ସଖା? ସଖା ହୋ, ଯେତେବେଲେ ଆମେ ଛୋଟ୍ ଥିସୁଁ ଆର୍ କାନ୍ଦୁଥିସୁଁ, ମା ତାର୍ ସବୁ କାମ ବୁତା ଛାଡ଼ି ଆଏବା, ଆର୍ ମୋର୍ ଧନ କାଁ ହେଲା ଯେ କାନ୍ଦୁଛେ ରେ ବୋଲି ଆମକେ କାଖେ ଧରି ପକେଇ କରି କେନ୍ତା କରିଛନ୍ ଜାନିଛ ସଖା? ହେଟା ମା ସିନେ ଦେବା, ବୁଆ କେନ। ଦୁଲୁ ରେ ପଟା ଦୁଲ, ଦୁଲୁ ରେ ପଟା ଦୁଲ। ମା ବାପା ଦୁଇଟା ହେଲେ ଯେ ଚଲେ ସଖା। କାଁ ହେଲା ଯେ ଜାନିଛ? ବାପା ଭି ଆମର୍ ଲାଗି ବହୁତ ଦୁଃଖ କଷ୍ଟ କରୁଛନ୍। ଆଜିକାଲି କଥା କାଣା ହଉଛି ଜାନିଛୁ? କାଣା ହୋ? ବିହା ବରପନ ହେଲେ ମନୁଷ ପିଲା କେନ୍ତା ସେବା କରୁଛନ୍ ଜାନିଛୁ? କେନ୍ତା ସେବା? ନାଇଁ କହନ। ଆଜ୍ଞା ପଲେଇ ଆଇଲେ ବୋଲ। ସଖା ହୋ, ତାର୍ ପରେ କେନ୍ତା ହଉଛେ ଜାନିଛ? ଆର୍ ଚୁଆକେ ସଂକଲିଲ ରେ ଗୀତ ଗାଇ, ମା ଦୋଲା ସନ୍ଦୋଲ ପଟା, ଖରା ହୋ ସତେ, ମା ଦୋଲା ସନ୍ଦୋଲ ପଟା। ଆରେ ଜାନି ଯାତରାକେ ଦେଖିଗଲେ ସତେ, ଖନେ ବସେଇଥିସନ୍ ବାପା, ବାହାରେ ସତେ, ମୁଡ଼େ ବସେଇଥିସନ୍ ବାପା। ଆର୍ ଚୁଆକେ ସଂକଲିଲ ରେ ଗୀତ ଗାଇ, ମା ଦୋଲା ସନ୍ଦୋଲ ପଟା, ଖରା ହୋ ସତେ, ମା ଦୋଲା ସନ୍ଦୋଲ ପଟା। ଆରେ ଜାନି ଯାତରାକେ ଦେଖିଗଲେ ସତେ ଖନ୍ଦେ ବସେଇଥିସନ୍ ବାପା, ବାହାରେ ସତେ ମୁଡ଼େ ବସେଇଥିସନ୍ ବାପା। ଛୁଆ ଲାଗି ବାପା କେତେ ଦୁଃଖ ସହିଛେ, ପଢ଼ି ଯା ଧନ ବୋଲି ମା ମୋର ଧରୁଛେ। ଛୁଆ ଲାଗି ବାପା କେତେ ଦୁଃଖ ସହିଛେ, ପଢ଼ି ଯା ଧନ ବୋଲି ମା ମୋର ଧରୁଛେ। ପଦ ଯୋଡ଼େ ରାମ ସୁନା ରେ ମନୁଆ। ସଖା ହୋ, ସଖା। ଇନେ ଯେତ୍କି ଭି ମୋର୍ ମାତା ପିତା ମାନେ ଉପସ୍ଥିତ ହେଇଛନ୍, ସମସ୍ତଙ୍କୁ ମୋର୍ ଦଣ୍ଡବତ ପ୍ରଣାମ ସଖା। ଖାତା ଖୋଲ। କାଁ ହେଲା ଯେ ଜାନିଛ ସଖା? କାଣା? ଆଜି ଯଦି ସେ ମା ବାପା ନାଇଁ ଥିତେ ବେଲେ, ଆମେ ଏ ପୃଥିବୀ ପୃଷ୍ଠ ଏ ଦୁନିଆରେ ନାଇଁ ଥିତା। ଯାହାର ମା ବାପା ନାଇଁ, ତାର କିଛି ନାଇଁ ବସ। ସଖା ହୋ, ସଖା ହୋ, ଜଣେ ବାପା ଜଣେ ମା ରେ ମନୁଆ, ଜଣେ ବାପା ଜଣେ ମା। ଜଣେ ବାପା ଜଣେ ମା ରେ ମନୁଆ, ମୋର ମନୁଆ, ଜଣେ ବାପା ଜଣେ ମା। ସଖା ହୋ, ସଖା ହୋ, ସେଥିଲାଗି କାଣା କହିଛେ ଜାନିଛ ସଖା? କାଣା? ଜଞ୍ଜାଳ ଜାଲ ରୂପଂ କାଳ ରୂପଂ ଧୀବରା। ଆଚ୍ଛା, ଆଚ୍ଛା। ଜଞ୍ଜାଳ ଜାଲ ରୂପଂ କାଳ ରୂପଂ ଧୀବରା। ସଂସାର ସିନ୍ଧୁ ରୂପେଣ ମୀନ ରୂପେଣ ମାନବ। ଆଚ୍ଛା, ଆଚ୍ଛା। ସଖା ହୋ, ଇ ଚତୁଃପାର୍ଶ୍ୱରେ ତୁମେ ଯାହା କିଛି ବି ଦେଖୁଛ, ଇଟା ହଉଛେ ଗୁଟେ ମାୟା ଜାଲ। ମାୟା ଜାଲ। ଯେନ୍ଥି ସେ ନିରାଶ୍ରୟ ପ୍ରଭୁ ଆମକେ ପକେଇ ଦେଇଛନ୍। ସଖା, ଓ ମା। ମୋହ ମାୟା ବେଲେ କାଣା ଜାନିଛ? ମୋହ ମାୟା, ମୋହ। ତମେ ମରି ଯାଇଥିଲେ ବି ତମର ଆତ୍ମାକେ ଯେତେବେଲେ ଯମରାଜା ନେଇ ଯାଉଥିବେ କି ନି, ଆଜ୍ଞା, ମୁଇଁ ଏଛିନି ମରିଛେଁ, ମୋର୍ ପରିବାର ମୋର୍ ଲାଗି ଗଲ୍ଲି ଗଲ୍ଲି କାନ୍ଦି ଯାଉଛନ୍ ବୋଲ। ଆଁ? ମତେ ଯାହାର ଦିହିକେ ହେଲେ ଗୁଟେ ପଠେଇଦେ ବୋଲେ, କେନ୍ କୁକୁରର ଦିହିକେ ଗୁଟେ ପଠେଇଦେବା ବୋଇଲେ, ଯେ କରି ଏନ୍ତା ବାଟ ମୁହେଁ ଠିଆ ହେଇଥିବ ବୋଲେ କି ନି, ହେ, କୁକୁର କାହିଁ ଆଇଛୁ ଯେ? ପଲା, ଆମର ଘରୁ ପଲା ବୋଲେ। ତମକେ ଚିହ୍ନି ପାରବେ କାଁ? ନାଇଁ ଚିହ୍ନ। ସଖା ହୋ, ଜଞ୍ଜାଳ ଜାଲ ରୂପଂ କାଳ ରୂପଂ ଧୀବରା। ସଂସାର ସିନ୍ଧୁ ରୂପେଣ ମୀନ ରୂପେଣ ମାନବା। ବାସ୍, ବାସ୍। ଇ ଚତୁଃପାର୍ଶ୍ୱରେ ତମେ ଯାହା କିଛି ବି ଦେଖୁଛ, ଇଟା ହଉଛେ ଗୁଟେ ମାୟା ଜାଲ। ଯେନ୍ଥି ସେ ନିରାଶ୍ରୟ ପ୍ରଭୁ ଆମକେ ପକେଇ ଦେଇଛନ୍। ଇଟା ହଉଛେ ବଡ଼ ମହା, କାଁ ଜାଲ ଯେ ଇଟା, କାଁ ଜାଲ? ବଡ଼ ମାୟା ଜାଲ, ଯେନ୍ଥିରୁ କେବେ ବାହାରି ନାଇଁ ପାର। ସଖା, ପୁତୁଲି ନାଚକୁ ସଭେ ଦେଖନ୍ତି, ସୂତକୁ ନ ଦେଖେ କେହି ବାଲା। ହଁ। ଯେତେବେଲେ ଗୁଟେ ପୁତଲି ନାଚ ଆଏସି, ପୁତଲି ମାନେ ତ ଏନ୍ତା ଏନ୍ତା କରି ନାଚୁଥିସନ୍। କିନ୍ତୁ ତାକର ଦୁହି ହାତେ ଯେନ୍ ଦୁଇଟା ସୂତା ଲଗିଥିସି, ଆର୍ ଯିଏ ତାହାକେ ନଚଉଥିସି, ହେଲା ହେଲା ବେଲକେ ମଲକଉଛେ। ସଖା ହୋ, ଯିଏ ତାହାକେ ନଚଉଥିସି, ସେ ତାକେ କିହେ ଦେଖି ପାରସନ୍ କେଁ? ନାଇଁ। କାଁ ବୋଲୁଛ ବାପା? କିହେ ନାଇଁ ଦେଖନ୍। ଆମେ ମାନେ ହଉଛୁ ହେନ୍ତା ଗୁଟେ ଗୁଟେ ପୁତଲି। ହଁ ତ। ସୂତା ଲାଗିଛେ ଉପରୁ, ଆର୍ ଆମକେ ନଚଉଛେ, ଆମେ ଯେନ୍ତା ନଚଉଛେ, ଆମେ ହେନ୍ତା ନାଚୁଛୁ। ହଁ ତ। ତ ସଖା ହୋ, ଜଞ୍ଜାଳ ଜାଲ ରୂପଂ କାଳ ରୂପଂ ଧୀବରା, ସଂସାର ସିନ୍ଧୁ ରୂପେଣ ମୀନ ରୂପେଣ ମାନବା। ସେ ନିରାଶ୍ରୟ ପ୍ରଭୁ ଆମର ଇ ସଂସାରକେ କାଁ ବୋଲୁଛନ୍ ଜାନିଛ? କାଁ ବୋଲୁଛନ୍? ମଲେ ଗୁଟେ ଛୋଟିଆ ସମୁଦ୍ର ସାଙ୍ଗେ ସମାନ। ଏବଂ ଇ ଜାଗାରେ ଯେତ୍କି ଭି ଆମେ ମାନବା ମାନେ ଉପସ୍ଥିତ ହେଇଛୁ, ଆମକେ ଗୁଟେ ଗୁଟେ ମାଛ ବୋଲି କରି ଭାବୁଛନ୍। କାଏଁ ମାଛ ଜାନିଛ? ଏ ବୁଆ, ସେ ଡଣ୍ଡେଇ ଝୁରି। ଟିକେ ପାନି ଭି ଯେନ୍ ଫଡ଼ଫଡ଼ଉଥିସି। ମୁଲ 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 ମୁଲ। ସଖା ହୋ। ଏ ମା। ସଖା ହୋ, ତ ସେଥିର୍ଲାଗି ମନ କାଁ ବୋଲିଛେ ଜାନିଛ? ଏ ତାକର ସୁଜା କାମ ଦେସି ନେ। ଇ ଶ୍ଲୋକ ସମସ୍ତେ କହେସନ୍, କିନ୍ତୁ ସଖା, ଇ ମାୟା ଜାଲରୁ କେନ୍ତେ କରି ବାହାରି ଯିମା, ସେଟା କେହେ ନାଇଁ କହନ୍। ହଁ। ଖାଲି ଆମର ଗୁରୁ ବାପା କହେସନ୍, ତାଙ୍କର ଚରଣାରବିନ୍ଦରେ ମୋର କୋଟି କୋଟି ଶରଣ। ତ ସଖା ହୋ, କାନ୍ତା ହେଇଛେ ଜାନିଛ? କଷ୍ଟ ହେଇଥିଲା। ସଖା, ଇ ଜାଲେ ନାଇଁ ପଡ଼ବୁ ନ ରେ ମନ, ଧୀବରର ଗୋଡ଼ ତଲକେ। ମୋର ମା ବାପା ମାନେ ଗୋ, ଇ ଜାଲେ କେଭେ ନାଇଁ ପଡ଼ବ। କେ? ଇ ମୋର ମା ବାପା ମାନକୁ କହୁଛେଁ। ଗ୍ରୁପ ଉଠାଲେ କେନ୍ତା କରବୁ? ଆଁ? ଗ୍ରୁପ ଯଦି ଉଠେଇ ଦେବୁ ବୋଲେ କେନ୍ତା ହେବା? ସଖା ହୋ, ହେଟା ଗୁଟେ ମଜବୁରି ଥିସି ସଖା। ଗୁଟେ ଦୁଃଖର ସମିଆ ଥିସି। ସଖା ହୋ, ଇ ଜାଲେ ନାଇଁ ପଡ଼ବ ନ ରେ ମନ, ଧୀବରର ଗୋଡ଼ ତଲକେ ଆ। ଆରେ ଜାଲେ ପଡ଼ିଗଲେ ତୁଇ ତରକାରୀ ହେବୁ। ଇ ଜାଲେ ପଡ଼ିଗଲେ ତୁଇ ତରକାରୀ ହେବୁ, ତରକାରୀ ହେବୁ, ତୁଇ ତରକାରୀ ହେବୁ। ସଖା ହୋ, ଯେତେବେଲେ ଧୀବର ସମୁଦ୍ରକେ ମାଛ୍ ମାରି ଯାଏସନ୍, ତାକର ଗୁଟି ଜାଲ୍ ଯେତେବେଲେ କିନ୍ଦ୍ରେ କରି ସମୁଦ୍ରରେ ପକେଇ ଦେସନ୍, ସେନେ ଯେତେ ଭି ମାଛ୍ ମାନେ ଥିସନ୍, ଆମେ ମାନେ ହୋ, ସଭେ ସେ ଜାଲେ ପଡ଼ି ଯାଏସନ୍। କିନ୍ତୁ ଚାଲାକ ମାଛ୍ କେ ଜାନିଛ? କିଏ? ଯିଏ ସମିଆ ଥାଉନ୍ ଥାଉନ୍ ସେ ଧୀବରର ଗୋଡ଼ ତଲକେ ଆସିକରି ଶରଣ ପଶବା ସଖା। ହଏ ହୋ। ଧୀବରର ଗୋଡ଼ ତଲେ କେବେ ଜାଲ୍ ପଡ଼ସି କାଁ? ନାଇଁ ପଡ଼େ। ଜାଲ୍ ପଡ଼ସି ବାପା? ନାଇଁ ପଡ଼େ। ହେତ୍କି ଧୁରୁ ପଡ଼ବା। କାଁ ବୋଲୁଛ? ତ ସଖା ହୋ, ସେ ଧୀବର କାହାକେ ନାଇଁ କରେ। ସେ ଧୀବର, ସେ ଧୀବର, ସେ ଧୀବର, ସେ ଧୀବର, ସେ ଧୀବର କାହାକେ ନାଇଁ କରେ। ଇ ଜାଲେ, ଇ ଜାଲେ, ଇ ଜାଲେ, ଇ ଜାଲେ, ହେ ଜାଲେ ନାଇଁ ପଡ଼ବୁ ନ ରେ ମନ, ନାଇଁ ପଡ଼ବୁ ନ ରେ ମନ, ନାଇଁ ପଡ଼ବୁ ନ ରେ ମନ, ଧୀବର, ସେ ଧୀବର, ସେ ଭଗବାନଙ୍କର ଗୋଡ଼ ତଲକେ ଆ। ସଖା ହୋ, ସଖା, ଯେତେବେଲେ ଧୀବର ଯେନ୍ ମାଛ୍ ମାରି ଯାଏସନ୍, ସେ ଜାଲେ ହୋ, ତମେ ଯଦି ଅକସ୍ମାତ୍ ପଡ଼ି ଯାଇଛ ବେଲେ ତମକେ କେନ୍ତା କରବେ ଜାନିଛ? ଜାଲେ ପଡ଼ଲେ? ହଏ, ହଏ। ହେଟା ତ ପିସ୍ ପିସ୍ କରି କାଟବେ। ସଖା ହୋ, ଆର୍ ପାନି ଧୋଇ ରାତି କାତି ଛାଡ଼ୁଛ ଯେ ହେଉଛୁ କେତେ ଉସତ, ହାୟ ମନ ହେଉଛୁ କେତେ ଉସତ। ପାନି ଧୋଇ ରାତି କାତି ଛାଡ଼ୁଛ ଯେ ହେଉଛୁ କେତେ ଉସତ, ହାୟ ମନ ହେଉଛୁ କେତେ ଉସତ। ତଲେ ହଲଦି ତ ଦିହେ ସାନି ଦେଲା କେ ଭାବୁଛୁ ହେଲି ପବିତ୍ର, ହାୟ ମନ ଭାବୁଛୁ ହେଲି ପବିତ୍ର। ତତେ ଦେଖି କରି ତଲାତି ପୂଜା ଯେ। ତତେ ଦେଖି କରି ତଲାତି ପୂଜା ଯେ, ଲାହାତି ପୂଜା ଯେ, ତଲାହାତି ପୂଜା ଯେ। ସଖା ହୋ, ଆମେ କାଁ ବୋଲୁଛୁଁ ଜାନିଛ? ଯା ହୋ ଭଗବାନ, ଏଡ଼େ ସୁନ୍ଦର ସଂସାରଟେ ପାଇନି। ସବୁ ଦେଖି ପାରୁଛେଁ, ସବୁ ଶୁନି ପାରୁଛେଁ। ଇ ମନୁଷ୍ୟ ଶରୀର ଦେହ ଧରି କରି ଜନ୍ମ ହେଇଛେଁ ବୋଲୁଛୁଁ। କିନ୍ତୁ ସେ ମାୟାକେ ଯେନ୍ ପଠେଇଛନ୍ ଭଗବାନ ତମର ସାଙ୍ଗେ, ସେଟାକେ ଦେଖି ନି ପାରବା। ମାୟା ତ ଆମର ପଡ଼ା ଥିନି ନ। ସଖା ହୋ, ଯେତେବେଲେ ତମେ ସେ ଜାଲେ ପଡ଼ି ଯାଉଛ, ଧୀବର କେନ୍ତା କରବେ ଜାନିଛ? କାଣା? ଘରକେ ନେବେ। ହଁ। ତେଲ ହଲଦି ସାନି ଦେଇ କରି ତମର କାତିକେ ଛଡ଼େଇ ଦେବେ। ହଏ। ଆର୍ ପିସ୍ ପିସ୍ କରି କାଟି ଦେବେ। ଆର୍ କାଁ ବୋଲବେ ଜାନିଛ? କାଁ ବୋଲବେ? ଉଧବର ମା, ହଁ। ଆଜକା ଏଡ଼େଟା ପଟେ ପାଇଛେ। ବଡ଼ା ଦିନୁ ହେଲାନ ମୋର୍ ଟୁନ୍କେ ଭାତ ନାଇଁ ଯାଉଥାଇ ବୋଲବେ। ଆଜ୍ ଲେଗ ପିସ୍ ହେଇଯିବ। ସଖା ହୋ, ହଁ। କିନ୍ତୁ ଆମେ କାଁ ବୋଲୁଛୁଁ ଜାନିଛ? କାଣା? ଆର୍ ତୁଇ ତ ଭାବୁଛୁ ତ ଉଲଟିଆ। ଆର୍ ତୁଇ ତ ଭାବୁଛୁ ତ ଉଲଟିଆ। ଯେହେତୁ ମୋର୍ ସଖା, ତାହାକୁ ଟିକେ ନି ବୁଝାଲେ ହେବା କେଁ? ତମେ ପରେ ମୋର୍ ସଖା, ସଖା ହୋ। ଇ ଜାନେ ନାଇଁ ପଡ଼େ ବନରେ ମନ ଥିବାର ଘର ତଲକେ ଆ। ଇ ଜାନେ, ଇ ଜାନେ, ଇ ଜାନେ ନାଇଁ ପଡ଼େ ବନରେ ମନ, ନାଇଁ ପଡ଼େ ବନରେ ମନ ଥିବାର, ସେ ଥିବାର ଘର ତଲକେ ଆ। ସଖା ହୋ, ତାର୍ ପରେ କେନ୍ତା ହେଇଛେ ଜାନିଛ? ଯେତେବେଲେ ଧୀବର ତମକେ ରାନ୍ଧି ବାଢ଼ି କରି ଖାଇ ଦଉଛନ୍, ତାର୍ ପରେ କେନ୍ତା ହଉଛେ ଜାନିଛ? ଆର୍ ଖାଇଲା କେ ତତେ ଏଣେ ଫଲ୍ ଗରଫେ ପଡ଼ିଲି ବୋଲି ଭାବୁଛୁ, ହାୟ ରେ ମନ ପଡ଼ିଲି ବୋଲି ଭାବୁଛୁ। ଖାଇଲା କେ ତତେ ଏଣେ ଫଲ୍ ଗରଫେ ପଡ଼ିଲି ବୋଲି ଭାବୁଛୁ, ହାୟ ରେ ମନ ପଡ଼ିଲି ବୋଲି ଭାବୁଛୁ। ସବୁର ସବୁ ସତା ଦିହେ ରହି ଯାଉଛେ, ତୁଇ ମଳ ହୋଇ ବାହାରୁଛୁ, ହାୟ ରେ ମନ ମଳ ହୋଇ ବାହାରୁଛୁ। ଧୀବରର ଗରଦାଲଟା ଶରଣାଗତିଟା। ଧୀବରର ଗରଦାଲଟା ଶରଣାଗତିଟା, ଶରଣାଗତିଟା ଗୋ ଶରଣାଗତିଟା। ସେଥିର୍ଲାଗି ସଖା, ଆମର୍ ଗୁରୁ ବାପା କାଁ ବୋଲେଛନ୍ ଜାନିଛ? କାଣା? ମା ବାପା ମାନେ ଗୋ, ମୁଇଁ ତମର୍ନୁ ଜ୍ଞାନୀ ନାଇଁ ସେ, ମୋର୍ ଛୋଟ୍ ବୁଦ୍ଧି ଅଛେ, ମୁଇଁ ମୋର୍ ଛୋଟ୍ ବୁଦ୍ଧିରେ ତମକେ କହୁଛେଁ, ତମର୍ ବଡ଼୍ ବୁଦ୍ଧିରେ, ତମର୍ ବଡ଼୍ ଜ୍ଞାନରେ ଆହରଣ କରବ ବୋଲି ମୋର୍ ଆଶା ଏବଂ ବିଶ୍ୱାସ। ଆଚ୍ଛା, ଆଚ୍ଛା। ଆଏ କିନି ସଖା, ଇନେ ଯେତ୍କି ଭି ମୋର୍ ମା ବାପା ମାନେ ଅଛ, ସଦା ସର୍ବଦା ସେ ଭଗବାନଙ୍କର ନାମ ଗୁଣାନୁବାଦନ କରୁଥ, ହେ ପ୍ରଭୁ, ହେ ଭଗବାନ ବୋଲୁଥ, ତେବେ ଯେ କରି ଇ ମିଛମୟ ସଂସାରରୁ ମୁକ୍ତି ପାଇ ଯାଇ ପାରବ। ଆଏ କିନି ସଖା? ବାବା ଧର୍ମ ନେ ଯେ ମୁକ୍ତି ହେବା ବଲ। ସଖା, ବାବା ଧର୍ମ ବୋଲିକରି କାଁ ହେଲା ଯେ? ଆର୍ ଧର୍ମ ଅଛେ। ସଖା ହୋ, ଧୀବରର ଗରଦାଲଟା ଶରଣାଗତିଟା। ଧୀବରର ଗରଦାଲଟା ଶରଣାଗତିଟା, ଶରଣାଗତିଟା ଗୋ ଶରଣାଗତିଟା। ସେଥିର୍ଲାଗି ସଖା, ରାମ ଭଜା କୃଷ୍ଣ ନାଉରିଆ। ରାମ ଭଜା କୃଷ୍ଣ, ରାମ ଭଜା କୃଷ୍ଣ ନାଉରିଆ। ଇ ଜାଲେ, ଇ ଜାଲେ ନାଇଁ ପଡ଼େ ବନରେ ମନ, ନାଇଁ ପଡ଼େ ବନରେ ମନ ଧୀବର, ସେ ଧୀବର, ସେ ଭଗବାନଙ୍କର ଗରତଲକେ ଆ। ସଖା ହୋ, ହେତେବେଲେ ଯେନ୍ ମୋର୍ ମାଟେ ଆସିଥିଲେ, ମତେ ଯେନ୍ 50 ଟଙ୍କାଟେ ମାରଲେ ହୋ, ସେ ମୋର୍ ମା ଆସିକରି କଲା କାହ୍ନୁ ବଇଁଶୀ ଧରି ମୋର ନୀଳ ରତନ ହେ ଗୀତଟା ଗାଇଦେବ ବୋଲିକରି ମତେ କହିଥିଲେ। ମେସେଜ ଆଉଛେ। ସଖା ହୋ। ଡିଲିଟ ମାରବ। ତ ସେ ମାଙ୍କର ଗୀତ ଟିକେ ଗାଇଦେମା। ହଁ। କଲା କାହ୍ନୁ ବଇଁଶୀ ଧରି ମୋର ନୀଳ ରତନ, ଧନରେ ମୋର ନୀଳ ରତନ। ତୋର୍ ବିନେ ଧନ ମାଲି ମୋର୍ ନାଇଁ ବୁଝେ ମନ। କାହାର ଘର ରେ? ସଖା ହୋ। ହଁ ମା। ସଖା ହୋ, ସେ ମୋର୍ ମା ଆସିକରି ଆମକେ ଏଇ ଗୀତଟା ଫରମାଇଶ କରିଥିଲେ। ତ ସଖା, ସେ ମାଙ୍କର ଗୀତଟା ଗାଇଦେମା ନେ କେଁ? କେନେ ବସିଛନ୍ ଦେଖୁଛନ୍? ମତେ ଦିଶବାର ନାଇଁ ଯେ। ସଖା ହୋ, କଲା କାନୁ ବଇଁଶୀ ଧରି ମୋର୍ ନୀଲ ରତନ, ଧନରେ ମୋର୍ ନୀଲ ରତନ। ତୋର୍ ବିନେ ଧନ ମାଲି ମୋର୍ ନାଇଁ ବୁଝେ ମନ। କଲା କାନୁ ବଇଁଶୀ ଧରି ମୋର୍ ନୀଲ ରତନ, ଧନରେ ମୋର୍ ନୀଲ ରତନ। ତୋର୍ ବିନେ, ତୋର୍ ବିନେ ଧନ ମାଲି ନାଇଁ ବୁଝେ ମନ। ସଖା ହୋ, ଧାନ କୁଟା ତୁସରା ଟାଇମ ହେଲା ଦୁସରା। ସଖା, ଇ ମଞ୍ଚରେ ଯେହେତୁ ଉପସ୍ଥିତ ହେଇଛୁ, ଆମର ପରିଚୟ ଟିକେ ଦେଇଦେମା ନାଇଁ କେଁ? ଯାହାର ନାଁ ନେ। ହଁ, ହଁ। କାଁ ବୋଲଛନ୍? ତାହାର ଗାଁ ନେ। ସଖା, ହେନ୍ତା ହେଲେ ପରିଚୟ ଟିକେ ଦେଇଦେମା ନାଇଁ କେଁ? ଦେମା ତ। ଧର୍ମ ଧର୍ମ ଧାରଣେ ଧରିତ୍ରୀ। ସଖା ହୋ ରହିଛି ଚାରି ଯୁଗରେ, ରହିଛି ଚାରି ଯୁଗରେ, ରହିଛି ଚାରି ଯୁଗରେ। ସଖା ହୋ, ଇ ଚାରି ଯୁଗରେ କାଣା ରହିଛେ ଜାନିଛ? ସେ ଧର୍ମ ଏକା ରହିଛେ ସଖା। ସଖା ହୋ, ତାହେଲେ ନିଜର ପରିଚୟ ଟିକେ ଦେଇଦେମା ନାଇଁ କେଁ? ସଖା ହୋ, ଧର୍ମ ଧର୍ମ ଧାରଣେ ଧରିତ୍ରୀ। ସଖା ହୋ ରହିଛି ଚାରି ଯୁଗରେ, ରହିଛି ଚାରି ଯୁଗରେ, ରହିଛି ଚାରି ଯୁଗରେ। ଧର୍ମ ଧର୍ମ ଧାରଣେ ଧରିତ୍ରୀ। ସଖା ହୋ ରହିଛି ଚାରି ଯୁଗରେ, ରହିଛି ଚାରି ଯୁଗରେ, ରହିଛି ଚାରି ଯୁଗରେ। ଧର୍ମ ଧର୍ମ ଧାରଣେ ଧରିତ୍ରୀ। ସଖା ହୋ, ଆର୍ ଧର୍ମ ରକ୍ଷା ପାଇଁ ମୋର ଜନ୍ମ ଏହି ମର୍ତ୍ତ୍ୟପୁରେ, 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 ମର୍ତ୍ତ୍ୟରେ। ଆର୍ ଧର୍ମ ରକ୍ଷା ପାଇଁ ମୋର ଜନ୍ମ ଏହି ମର୍ତ୍ତ୍ୟପୁରେ। ଧର୍ମ ଧର୍ମ ଧାରଣେ ଧରିତ୍ରୀ। ଚନ୍ଦ୍ର ଜାଣା ହେଉଛନ୍ତି ଆତଯାତ। ଧର୍ମକୁ ଘେନିଣ ବୃକ୍ଷରେ ଫଳ ଯେ ଫଳୁଅଛି ପ୍ରତ୍ୟକ୍ଷ। ଆଚ୍ଛା, ଆଚ୍ଛା। ଧର୍ମକୁ ଘେନିଣ ନୌକା ଚାଲୁଛି ଜଳ ମଧ୍ୟେ ଏକା ସିନା। ଧର୍ମକୁ ଘେନିଣ ନୟନ ଦେଖୁଛି ସଂସାରକୁ ସେହି ସିନା। କିନ୍ତୁ ସଖା, ଅଧର୍ମ ବୁଝିଛି ଧର୍ମ ବିନାଶିବ, ଏ ଅଟେ ତାର କାମନା। ଆଚ୍ଛା, ଆଚ୍ଛା। ସଖା ହୋ, ସେଥିର୍ ଲାଗି ସଖା, ଯେବେ ଯେବେ ଏଇ ପୃଥିବୀ ପୃଷ୍ଠରେ ଅଧର୍ମର ସଂସ୍ଥାପନା ହେସି ଏବଂ ଧର୍ମର ବିନାଶ ହେସି, ତେବେ ତେବେ ଅଧର୍ମକେ ବିନାଶ କରବାର ଲାଗି ଏବଂ ଧର୍ମକେ ସଂସ୍ଥାପନା କରବାର ଲାଗି ଆଚ୍ଛା। ଏ ପୃଥିବୀ ପୃଷ୍ଠକେ ମୁଇଁ ଆଏସି। ତୁମେ ଆଏସ। ସଖା ହୋ, ଆର୍ କେନ୍ତା ହେଇଛେ ଜାନିଛ? ଆର୍ ସତ୍ୟ, ଶାନ୍ତି, ଦୟା, ଜ୍ଞାନ, ଏଟା ଧର୍ମର ଚାରି ନୟନ, ଧର୍ମର ଚାରି ନୟନ। ସଖା ହୋ, ଜ୍ଞାନୀ ଜନ କହନ୍ତି, ବେନି ବେନି ଆଖି ସକଳ ଜନ, ଦେଖ ବିଦ୍ୟାବନ୍ତ ତ୍ରୟ ଲୋଚନ। ଧର୍ମେ ଥିଲା ଲୋକଙ୍କର ଚାରୋଟି ଆଖି, ଆର୍ ତହିଁରୁ ଅଧିକ ଜ୍ଞାନୀଙ୍କୁ ଲେଖିବଲା। ଆଚ୍ଛା, ଆଚ୍ଛା। ସଖା ହୋ, ଯାହାର ଗୁଟେ ଆଁଖ୍ ଥିସି, ସେ ଦୁଃଖେ ଥିସି। ଯାହାର ଯୁଡ଼େ ଆଁଖ୍ ଥିସି, ସେ ସୁଖେ ଥିସି। ଯାହାର ତିନଟା ଆଁଖ୍ ଥିସି, ତାହାକେ ଜ୍ଞାନୀବନ୍ତ ବୋଲିକରି କହେସନ୍ ସଖା। ସେ ରୋଡ ତର ତର କିନ୍ଦିରିବା। ହେନ୍ତା ନାଇଁ ସେ ସଖା। ଏଛିନି ତମେ ଯେନ୍ତା ଇ ମୃଦଙ୍ଗ ବଜଉଛ, ଇଟା ହଉଛେ ତମର ତୃତୀୟ ନୟନ ସଖା। ମା ବଲ। ସଖା ହୋ, ଏବଂ ଯାହାର ଚାରଟା ଆଁଖ୍ ଥିସି, ତାହାକେ ଧର୍ମ ବୋଲି କୁହାଯାଏସି। ଆଚ୍ଛା, ଆଚ୍ଛା। ସଖା ହୋ, ଆର୍ ସତ୍ୟ, ଶାନ୍ତି, ଦୟା, ଜ୍ଞାନ, ଏଟା ଧର୍ମର ଚାରି ନୟନ, ଧର୍ମର ଚାରି ନୟନ। ଆର୍ ଚାରି ପାଦ ଧର୍ମ ରକ୍ଷା କରିଛି ସତ୍ୟ ଯୁଗରେ। ଆର୍ ଚାରି ପାଦ ଧର୍ମ ରକ୍ଷା କରିଛି ସତ୍ୟ ଯୁଗରେ। ଧର୍ମ ଧର୍ମ ଧାରଣେ ଧରିତ୍ରୀ। ସଖା ହୋ, ସେ ଧର୍ମକେ ଘେନି କରି ଆର୍ କାଣା ହେଇଛେ ଜାନିଛ ସଖା? ଆର୍ ଧର୍ମକୁ ଘେନି ସଂସାର। ଦେଖ ଏ ପଞ୍ଚତତ୍ତ୍ୱଙ୍କ ବିଚାର, ପଞ୍ଚତତ୍ତ୍ୱଙ୍କ ବିଚାର। ସଖା ହୋ, ପଞ୍ଚତତ୍ତ୍ୱ ବୋଇଲେ କାଣା ଜାନିଛ ସଖା? ପୃଥ୍ୱୀ, ଆପ, ତେଜ, ବାୟୁ ଏବଂ ଆକାଶ। ଆଚ୍ଛା, ଆଚ୍ଛା। ଯେନ୍ଟା ନାଇଁ ହେଲେ ଆମେ ମାନେ ଚଲି ନାଇଁ ପାରୁ, ଯାର ଅଧୀନରେ ଆମେ ମାନେ ଅଛୁ ସଖା, ସେ ପଞ୍ଚତତ୍ତ୍ୱ ମଧ୍ୟ ନିଜର ଧର୍ମକେ ଘେନି କରି ସବୁ କରୁଛନ୍ ସଖା। ଆଚ୍ଛା, ଆଚ୍ଛା। ହେଁ? ନିଜର ଧର୍ମରୁ କେବେ ବାହାରି କରି ନିଜର ଧର୍ମକେ ଉଲ୍ଲଙ୍ଘନ କରିଛନ୍ କାଁ କହ ସଖା? ନି କରବା, ମୁଇଁ ଗୁଟେ ଧର୍ମ ନେମି। ଏଛିନି ଯେନ୍ ପବନ ଯେନ୍ ବହୁଛେ, ହେ ପବନ ଯଦି ରାଗ ରିସ୍ମି ହେ କରି, ଯା, ଆଜକା ଆମେ ପୃଥିବୀ ପୃଷ୍ଠରେ ନାଇଁ ବହେବ, ସବୁବେଲେ ଏନ୍ତା କରସନ୍ ବଏଲେ, ଇ ଶରୀର ଆର୍ ରହେବା କେଁ? ହେଟା ବି ସତ୍ କଥା ଯେ। ହେ ପାଏନ୍ ନାଇଁ ବର୍ଷିଲେ ବଞ୍ଚି ପାରବ କେଁ? ଦେଖୁଛ, ଗରମ ବୋଲି ଶୀତ କରୁଛେ। ଗରମ ବୋଲି ଥଣ୍ଡା ହଉଛେ କେଁ ବାବା? ସଖା ହୋ, ସଖା ହୋ, ଆର୍ ଧର୍ମକୁ ଘେନି ସଂସାର। ଦେଖ ଏ ପଞ୍ଚତତ୍ତ୍ୱଙ୍କ ବିଚାର, ପଞ୍ଚତତ୍ତ୍ୱଙ୍କ ବିଚାର। ଆ ନିଜ ନିଜ ଧର୍ମ ରଖି ଲିପ୍ତ ଅଛନ୍ତି କର୍ତ୍ତବ୍ୟରେ, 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 କର୍ତ୍ତବ୍ୟରେ। ଆ ନିଜ ନିଜ ଧର୍ମ ରଖି ଲିପ୍ତ ଅଛନ୍ତି କର୍ତ୍ତବ୍ୟରେ। ଧର୍ମ ଧର୍ମ ଧାରଣେ ଧରିତ୍ରୀ। ସଖା ହୋ, ସେ ଧର୍ମକେ ନେଇକରି ଆର୍ କାଣା ହେଇଛେ ଜାନିଛ? ସଖା ହୋ, ଆହାର ନିଦ୍ରା ଭୟ ମୈଥୁନ, ଆହାର ନିଦ୍ରା ଭୟ ମୈଥୁନ, ଆରେ ତ ସାଧାରଣ ଜ୍ଞାନ ସର୍ବ ଘଟେ ପରିପୂର୍ଣ୍ଣ। ସଖା ହୋ, ଆହାର ନିଦ୍ରା ଭୟ ମୈଥୁନଞ୍ଚ। ଆଚ୍ଛା, ଆଚ୍ଛା। ସଖା, ହଁ। ଆହାର ବେଲେ ଖାଇବାରଟା, ହଏ। ନିଦ୍ରା ବେଲେ ଶୋଇବାରଟା, ଭୟ ବେଲେ ଡରବାରଟା। ହଏ। କେନ୍ ଜିନିଷ ଗୁଟେ ଦେଖିକରି ଡରି ମରୁଛ? ହଏ। ସଖା, ହଏ। ଏବଂ ମୈଥୁନ ବେଲେ ବଂଶ ବୃଦ୍ଧି କରବାର କ୍ରିୟା ପ୍ରଣାଳୀ। ହଏ। ସଖା ହୋ, ହଏ। ଆହାର ଖାଇବାରଟା, ହଏ। ଖାଇବାରଟା କେବେ କାହାକେ ଶିଖା ନାଇଁ ଯାଏ। ଭୋକ୍ ଲାଗେ ତ ଖାଇବା। ଜନ୍ମ ହେଲା ଶିଶୁଟେ ମଧ୍ୟ, ହଏ। ତାର ମାର କ୍ଷୀର ତମେ ସିନା ଧରେଇ ଦେବ, ହଏ। କିନ୍ତୁ ଭିତରକେ କେନ୍ଥି କରି ଢୁକବାର ଅଛେ, ଭିତରକେ କେନ୍ଥି କରି ନେବାର ଅଛେ, ସେ ଛୁଆ ଏକା ଜାନିଥିବା। ଆଏ କି ନି ବାପା? ସଖା। କିନି ଏନ୍ତା କରି ଖାଇବୁ ବଲସ। ହଏ। ଖାଇବାଟା ବି କାହାକେ ଶିଖା ନାଇଁ ଯାଏ। ଏଟା ତ ଧରା ଦେଲା ଚୁପୁର, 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 ଚୁପୁର ଚୁହିବା। ସଖା ହୋ, ନିଦ୍ରା ବେଲେ ଶୋଇବାରଟା। ହଁ। କାହାକେ ଗୋଟେ ଡାକବା କା, "ଏ ବାବୁ, ଇନକେ ପଲେଇ ଆ ତ, ଇନେ ଲାଙ୍ଗ ଛାଡ଼ି କରି ପଡ଼ି ଦେ, ଆଖ୍ ଦୁଇଟା କ ଏନ୍ତା ଲୁମି ଦେ।" କହି ପାରବ କାଁ? ଯାହାକେ ତ ଝୁମରା ଲାଗବା, ହେନେ ବି ଶୁଇଦେବା। ସଖା ହୋ, ଭୟ ବେଲେ ଡରବାରଟା। ଇନେ ଯେତ୍କି ଭି ଅଛନି ମୋର୍ ମା ବାପା ମାନେ ଯେନ୍ ଆମର୍ ଦଣ୍ଡ ଦେଖୁଛନ୍, ଆମର୍ ୟୁଟ୍ୟୁବର ଦାଦା ମାନେ ଭି ଯେନ୍ ଅଛନ୍, ଭାବି ନ ହେ ପଛାଡୁ ସାପ୍ ଗୁଟେ ପଲାଲା। ପଇସା ଡେଡୁ ବାହାର ରବ। ସଖା, ଦାଦା ମାନେ ତାକର୍ ହେଟା ବନ୍ଦ କରି ଦେଇକରି ୟୁଟ୍ୟୁବ, ତାକର୍ ହେଟା ଧରି କରି ପଲାବେ ନ ଛାଡ଼ି କରି ଆମକେ। ହେ ଭଇଁସା ଡେଡୁ କେ। ମା ବାପା ମାନେ ହେଲେ ରହେବେ କାଁ ବୋଲଛନ୍? ହଁ, ହଁ। ସଖା ହୋ, ହଁ। ଏବଂ ମୈଥୁନ ବେଲେ ବଂଶ ବୃଦ୍ଧି କରବାର କ୍ରିୟା ପ୍ରଣାଳୀ। ସମୟାନୁକ୍ରମେ ଇ ପ୍ରଣାଳୀକେ ସମସ୍ତେ ଆରମ୍ଭ କରିଥିସନ୍। କିନ୍ତୁ ସଖା, ମନୁଷ୍ୟ ହଉଛେ ଗୁଟେ ଏନ୍ତା ପ୍ରାଣୀ। ଇ ଚାରଟା ଜିନିଷ ନାଇଁ କହିଲେ କେଁ? ଆହାର, ନିଦ୍ରା, ଭୟ, ମୈଥୁନଞ୍ଚ। ହଁ। ହେଥିରୁ କଥା ନାଇଁ କହ ସଖା। ପଶୁ ପକ୍ଷୀ ଠାରୁ ବି ହୀନ। ଆମର ମନୁଷ୍ୟ ଜୀବନ। ସାଧାରଣ ଜ୍ଞାନ ଭି ନାଇନ। ଆମର ମନୁଷ୍ୟ ଜୀବନ। ଆମ ମନୁଷ୍ୟ ମାନଙ୍କର ସାଧାରଣ ଜ୍ଞାନ ଭି ନାଇନ। ହଁ। ସଖା, ଗୁଟେ ପକ୍ଷୀଟେ ତାର ବସାରେ ଶୁଇଥିବା, ସକାଲର 4 ବାଜି ଗଲେ ସେ ଉଠବା। ଆର୍ ପାଇବ କା ତାକେ ତାର ବସାରେ? 3 ବଜେ ନେ ଉଠିଯିବା। କିନ୍ତୁ ମନୁଷ୍ୟ କେନ୍ତା କରବା ଜାନିଛ? ଆଜିକା କାମ କରି ଆଇଥିନି ଗୋ, ବେଲାଥି ହେ ସିମେଣ୍ଟ କାମ କରି କରି ଆଇଛେ ମା। 5 ମିନିଟ ଆର୍ ଖାଲି ଶୁଇ ଦେ, ତାରପରେ ଆର୍ ନାଇଁ ଶୁଆବ। ଡ୍ୟୁଟି ଯଦି ରାତ ସାରା ଡ୍ୟୁଟି କରବା। ଆହାରର କଥା ତ ନି କହ ସଖା। ହଁ। ଗୁଟେ ଗାଏକେ ଯଦି ତମେ ମାଂସ ଦେବ ବୋଲେ ଖାଇବା କାଏଁ? ସେ ତ କଞ୍ଚା ଘାସ ଖାଇବା। ଗୁଟେ ବାଘକେ ତମେ ଘାସ ଦେବ ବୋଲେ ଖାଇବା କାଏଁ? କଞ୍ଚା ମାଂସ ଖାଇବା। କିନ୍ତୁ ମନୁଷ୍ୟ ହচ্ছে ଗୁଟେ ଏନ୍ତା ପ୍ରାଣୀ, ଯାହାକେ ସର୍ବସ୍ୱ ଦେଇଦେଲେ ବି ନାଇଁ ହୁଏ ସଖା। 5 ଦିନର ବାସି ମାଂସ ଆନିକରି ଗଦେଇ ଦେଲେ ବି ଖାଇଦେବେ। ଯେନେ ପିଇଲା ସେନେ ଶୁଇଲା। ମୁନଗା ଶାଗ, ଭାଜି ଶାଗ, କାଏଁ କାଏଁ ଶାଗ ଆନିକରି ଖାଇବେ ଯେ ନାଇଁ କହନି। ଯେ ଚେତଲା। ସଖା ହୋ, ସଖା, ଆର୍ ଗୁଟେ କଥା କାଣା ଜାନିଛ? ଭୟ ବେଲେ ଡରବାରଟା। ମନୁଷ୍ୟର ଦିହେଁ ଭୟ ବଲବାର ଜିନିଷ ନାଇନ ସଖା। ଗୁଟେ ଛେଲ୍ ଯଦି ରାସ୍ତାରେ ଯାଉଥିବା ବେଲେ ହେ କରିଦେବ ବେଲେ ଏନ୍ତା ଖସରି ଦେବା। କିନ୍ତୁ ମନୁଷ୍ କାଁ ବଲବା ଜାନିଛ? ମୋର୍ ନେ ମାର୍ ଲଗଲୁ ଲେ, ଆନ୍ତରେ ଅମକାର ମା ଗେଡ଼ା ଭରକା, ଇତା ନେଛନି ମାର୍ ଲଗମି ବଲ। କାଁ ବୋଲୁଛ ବାପା? ତମେ ଚଟକନେ ପିଟିଥିବ ବୋଲେ ବାଡ଼ି ଧରିକରି ଆବାର ଦୁରମୁସ ଦୁରମୁସ ଦେଇଦେବା। ଆଏ କି ନି କହ? ଦି ଚଟକନ ଦେବା। ଆଏ କି ନି ଦାଦା? କାଏ ଗୁଟେ ତମକେ ପିଟି ପାରବା କାଏଁ? ତାକେ ପିଟଲେ ଭି କିଛି ହି ନି କହେ। ଆଏ କି ନି? କେନ୍ତା କରସନ୍? ସକାଲୁ ଉଠସି। ହଁ। ଆର୍ ବସ୍ ଷ୍ଟାଣ୍ଡକେ ପଲାସି। ସଖା ହୋ, ଆର୍ ମୈଥୁନର କଥା ତ ନାଇଁ କହ ସଖା। ମନୁଷ୍ୟ ମାନଙ୍କର ପଶୁ ପକ୍ଷୀ ଠାରୁ ବି ହୀନ। ଅତି ତାକର ସାଧାରଣ ଜ୍ଞାନ ଭି ନାଇନ। ସଖା ହୋ, ସଖା ହୋ, ଆହାର ନିଦ୍ରା ଭୟ ମୈଥୁନ, ଏତ ସାଧାରଣ ଜ୍ଞାନ ହୋ, ସର୍ବ ଘଟେ ପରିପୂର୍ଣ୍ଣ। ଆରେ ବୋଲେ ରାମ ବୁଝ ଜ୍ଞାନ ସତ୍କର୍ମ ବିନିଯୋଗରେ। ଆରେ ବୋଲେ ରାମ ବୁଝ ଜ୍ଞାନ ସତ୍କର୍ମ ବିନିଯୋଗରେ। ଧର୍ମ ଧର୍ମ ଧାରଣେ ଧରିତ୍ରୀ। ସଖା ହୋ, ହରି ହେ ଧୀରେ ଘେନ ହେ ବିଜ୍ଞାନୀ ପଣ୍ଡିତ, ରାଧା କୃଷ୍ଣ ଦିବ୍ୟ ରସ ଅମୃତ। ହରି ହେ ଧୀରେ ଘେନ ହେ ବିଜ୍ଞାନୀ ପଣ୍ଡିତ, ରାଧା କୃଷ୍ଣ ଦିବ୍ୟ ରସ ଅମୃତ। ବାଢ଼ନ୍ତି ଶୁକ ପିଅନ୍ତି ପରୀକ୍ଷା, ବାଢ଼ନ୍ତି ଶୁକ ପିଅନ୍ତି ପରୀକ୍ଷା। ରାଧା କୃଷ୍ଣ ପ୍ରେମ ମତ ପ୍ରତ୍ୟକ୍ଷ ହେ, ସେ ପ୍ରେମ ବୁଝିଲେ ମୋକ୍ଷ। ସଖା ହୋ, ଆର୍ ହରିବଂଶ ଜ୍ଞାନ ଘେନ ସାଧୁ ଜନ ଦିବ୍ୟ ଜନ ଜ୍ଞାନୀ ଜନ ହେ, ଜ୍ଞାନୀ ଜନ ହେ, ଜ୍ଞାନୀ ଜନ ହେ। ଜ୍ଞାନୀ ଆଶୀର୍ବାଦ ଖୋଜେ ରାମ ଦିବ୍ୟ ଜନ ହେ। ସଖା ହୋ, ଦିନେ କାଣା ହେଇଥିଲା ଜାନିଛ? କାଣା? ଆଗ ମା ମାନେ କାହିଁ ଯାଉଛ ଗୋ? ସାପଟା କେନେ ହେଇ ଗୋ ବୁଆ? ସାପ ବୋଲୁନ୍ ବୋଲୁନ୍ ସାପ ପଲେଇ ଆଇଲେ ଦେଖୁଛ?